ନମସ୍କାର, ମୋ ନୂଆ ଭିଡିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଏବେ ଅଛେ ଆମର୍ ସମ୍ବଲପୁରରେ ଧନୁପାଲି ଛକେ, ଯେନ୍ଟା କି ଆମର୍ ଧନୁପାଲିରୁ ଗୋବିନ୍ଦତୋଳା ତକ୍ ମାଉସୀ ମା ମନ୍ଦିର ତକ୍ ଭଗବାନ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ତାଙ୍କ ମାଉସୀ ମା ଘର ତକ୍ ଯାଉଛନ୍। ତ ରଥଯାତ୍ରା ଆଜି ବହୁତ ସୁନ୍ଦର ଭାବରେ ଅନୁଷ୍ଠିତ ହେଇଥିଲା, କିନ୍ତୁ କାଁ କର୍ମା, ଠିକ୍ ରଥ ଟଣା ଟାଇମରେ ବହୁତ ଜୋରରେ ବର୍ଷା ହେବାର ଷ୍ଟାର୍ଟ ହେଇଗଲା, ଆପଣମାନେ ଯେନ୍ତା କି ସ୍କ୍ରିନରେ ଦେଖିପାରୁଛନ୍। କିନ୍ତୁ ଆମର୍ ସମ୍ବଲପୁରବାସୀ ଭକ୍ତଗଣ ତାକେ ବିଲକୁଲ ବି ଖାତିର ନାଇଁ କରିକିରି ବର୍ଷାକେ, ଆଉ ତାଙ୍କୁ ରଥ ଟଣା ତାର ବ୍ୟବସ୍ଥା କରାଯାଇଥିଲା। ଦେଖୁନ୍, ଆପଣଙ୍କ ସାମ୍ନାରେ ସ୍କ୍ରିନରେ ଅଛେ, ଯେତେ ବି ଭକ୍ତଗଣ ଅଛନ୍, ରସି ଧରିକିରି ଟାଣବାର୍ ଲାଗି ରେଡି ଅଛନ୍, ଆଉ ରଥକେ ମାଉସୀ ମା ମନ୍ଦିର, ଯେନ୍ଟା କି ଗୋବିନ୍ଦତୋଳା ଛକେ ଅଛେ, ତାକେ ନେବାର୍ ଲାଗି ପ୍ରସ୍ତୁତ। ଆଉ ରଥ ଟଣା ଚାଲିଛେ। ଏତେ ବର୍ଷାରେ ବି ଭକ୍ତମାନେ ବିଲକୁଲ ବି ନାଇଁ ଅଟକି। ଆଉ ଚାଲୁନ୍, ଆଗକେ ଭିଡିଓରେ କେନ୍ତା କେନ୍ତା କାଣା ହେଇଥିଲା, ଟୋଟାଲ ଭିଡିଓଟା ଆମେ ଦେଖମା। Right side, right side, right side, right. Right side, right side. ଭକ୍ତର ଭକ୍ତି ତ ଭାଇମାନେ, ଆପଣମାନେ ସବୁ ବହୁତଟେ ଭିଡିଓରେ ଦେଖିଥିବେ, କିନ୍ତୁ ଆଜି ଇ ଭିଡିଓଟା ବହୁତ ବଡ଼ ଗୁଟେ ଉଦାହରଣ ଆଏ ଗୁଟେ ଭକ୍ତମାନଙ୍କର ତାଙ୍କର ଭକ୍ତିର। ଦେଖୁନ୍, ଏତେ ବର୍ଷାରେ ବି ଆମର୍ ସମ୍ବଲପୁରବାସୀ ବିଲକୁଲ ବି ନାଇଁ ଅଟକି, ରଥ ଟଣା କେବେ ବି ନାଇଁ ଅଟକା ଯାଇ। ଆଉ ଭକ୍ତମାନେ ପୁରା ବର୍ଷାରେ ଭିଜି ଭିଜି ରଥକେ ଟଣା ହେଇଥିଲା। ତ ଭିଡିଓକେ ଚାଲୁନ୍ ଆଗକେ ଦେଖମା, ଆହୁରି ବହୁତ ଗୁଡ଼େ ଜିନିଷ ଅଛେ। କେତେ ସୁନ୍ଦର ଭାବରେ ରଥ ଟଣା ହେଇଛି, କାଫି ଡିସିପ୍ଲିନ, ପୁଲିସ ମାନଙ୍କର ବି ସହଯୋଗ ବହୁତ ବଢ଼ିଆ ଥିଲା, ମତେ ତ ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଯେକୌଣସି ଜାଗାରେ ଥାଉନ୍, ନିଶ୍ଚିତ ଭାବରେ ଆଜି ରଥଯାତ୍ରାକେ ଉପଭୋଗ କରିଥିବେ, ଭଗବାନ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କର ଭେଷକେ ଦେଖିଥିବେ ଆଉ ତାଙ୍କ ରଥ ନିଶ୍ଚିତ ଭାବରେ ଟାଣିଥିବେ। ଦେଖୁନ୍, ଆମର୍ ସମ୍ବଲପୁରବାସୀ କେତେ ସୁନ୍ଦର ଭାବରେ ରଥ ଟଣା ହଉଛେ ଆଉ କାଫି ଡିସିପ୍ଲିନ ଅଛେ। ରଥ ଟଣାରେ ଭାଇମାନେ, ଏନ୍ତେ ନାଇଁ କି ଓନ୍ଲି ୟଙ୍ଗ ପିଲାମାନେ ଭାଗ ନେଇଥିଲେ, ଇନୁ ଛୁଆନୁ ଧରିକିରି ବୟୋଜ୍ୟେଷ୍ଠ ବ୍ୟକ୍ତି, ଲେଡିଜ୍ ସମସ୍ତେ ଭାଗ ନେଇଥିଲେ ଆଉ ଭଗବାନଙ୍କ ରଥକେ ଟାଣିଥିଲେ। ଏବେ ଭାଇମାନେ, ରଥ ଟଣା ଟିକେ ବନ୍ଦ କରାହେଇଛେ ଆଉ ପାଗ ବି ଟିକେ ଭଲ୍ ଅଛେ, ବର୍ଷା ଛାଡ଼ି ଯାଇଛେ ଦେଖୁନ୍। ଆଉ କାଫି ଗୁଡ଼ିଏ ଭକ୍ତ ଏବେ ଆସିକିରି ଏକ୍ସଟ୍ରା ଯୁଡ଼ି ହେଇଗଲେନ ରଥ ଟାଣବାର୍ ଲାଗି। ହାଲାକି ସେତେବେଳେ ବି ବହୁତ ଥିଲେ, ବାକି ଏବେ ବି ଦେଖୁନ୍ ବହୁତ ଆଉ ଏକ୍ସଟ୍ରା ବି ପଳେଇ ଆସିଲେନ ରଥ ଟାଣବାର୍ ଲାଗି, ଯେହେତୁ ବର୍ଷା ଟିକେ ଛାଡ଼ିଗଲାନ। ତ ବହୁତ ବଢ଼ିଆ ସୁନ୍ଦର ଭାବରେ ହେଲା ଆମର୍ ସମ୍ବଲପୁରରେ ରଥଯାତ୍ରା। ଆଉ ଆପଣମାନେ ନିଶ୍ଚିତ ଭାବରେ କମେଣ୍ଟ କରବେ କି ଆପଣମାନେ ଯେନୁ ବି ରଥ ଦେଖିଲେ ଆପଣଙ୍କୁ କେନ୍ତା ଲାଗଲା, ଆଉ ଏନ୍ତା ଏକ୍ସପିରିଏନ୍ସ ଆପଣ ଗେନ୍ କଲେ କେଁ, ଯେନ୍ତା କି ଅଲଗା ଆଡ଼େ ଆପଣଙ୍କର ବର୍ଷା ହେଲା କି ନାଇଁ ହେଲା, କେନ୍ତା କାଣା ବ୍ୟବସ୍ଥା ହେଲା, ମତେ କମେଣ୍ଟ କରିକିରି ଜରୁର କହିପାରବେ। ଆଉ ଯଦି ଆପଣ ଭିଡିଓ ବନଉଛନ୍, ତାହେଲେ ଆପଣମାନେ ବି ଭିଡିଓ ଅପଲୋଡ଼ କରୁନ୍, ତାକି ଅଦର ମାନେ ବି ଦେଖିପାରବେ କି ଓଡ଼ିଶାର ଅଦର ଅଦର ଜାଗାରେ ବି କେନ୍ ହିସାବେ ଆମର୍ ରଥଯାତ୍ରା କରାଯାଇଥିଲା, ସମସ୍ତେ ଜାଣିପାରବେ। ତାହେଲେ ଭାଇମାନେ, ଭିଡିଓଟା ମୁଇଁ ଏତେରେ ରଖୁଛେଁ। ଆଉ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା, ମତେ କମେଣ୍ଟ କରି ଜରୁର କହେବେ। ଯଦି ପସନ୍ଦ ଲାଗଲା, ଲାଇକ୍ ଆଉ ସେୟାରଟେ ଜରୁର କରିଦେବେ। ତାହେଲେ ଆମେ ଫେର୍ ନୂଆ ଜାଗାରେ ନୂଆ ଭିଡିଓରେ କିଛି ନୂଆ ଇନଫର୍ମେସନ୍ ସାଙ୍ଗେ ଭେଟଘାଟ ହେମା। ତବ ତକ ଲାଗି ନମସ୍କାର।